ହାଏ ହ୍ୟାଲୋ ଦୋସ୍ତ, ସମକୁ ମୋର୍ ଜୁହାର। ଆଜିର୍ ବ୍ଲଗ୍ସ ଭିଡ଼ିଓ ବହୁତ ତାଜା ହେବା ବୋଲି ମୁଇଁ ଆଶା କରିଛେଁ ଆପଣମାନଙ୍କର ସପୋର୍ଟ ଲାଗି। ଦେଖୁନ୍, ଇଟା ଘୁଡ଼କାପଲା ଆମେ ମନ୍ଦିର୍କେ ଯିବାର୍ ଲାଗି ବାହାରି ଗଲୁନ। ଚାଲୁନ୍ ଦେଖମା, ଇଟା ରାସ୍ତାକେ ହେଇଗଲୁନ। ତାପରେ ଆମେ ପହଞ୍ଚି ଗଲୁ ଇଟା ଘୁଡ଼କାପଲା ମନ୍ଦିର୍ ପାଖ୍କେ। ଇଟା ଦେଖୁନ୍, ଘୁଡ଼କାପଲାର୍ ଆଇଛୁଁ ଆମେ। ଇଟା ଶିବ ମନ୍ଦିର୍, ଇଟା ତିନିଟା ବନ୍ଦ ଅଛେ। ଇଟା ପୁରା ଭଗବାନଙ୍କର ଇ ବନ୍ଦ ସିନ୍ଟା, ଇ ଜଙ୍ଗଲ ସିନ୍ଟା ବହୁତ ମସ୍ତ ଅଛେ। ଆପଣମାନେ ବି ଆସୁନ୍, ଏନ୍ଜୟ କରୁନ୍। ଭଗବାନଙ୍କର ନାଁ ନଉନ୍, ମଙ୍ଗଳ ହେବା। ବର ଗଛ ଅଛେ, କଦମ ଗଛ ଅଛେ। ଆଉ ଇ ପଟେ ଯେନ୍ ଆପଣଙ୍କୁ ମୁଇଁ ଦେଖାଲି, ଇଟା ଯେନ୍ ପୁରା ଡଙ୍ଗରକେ ପୁରା ଲାଗିକରି ଅଛେ, ଇଟା ପୁରା ମହାସାଗର ଏକା। ପୁରା ବନ୍ଦଟେ ସିନା, ପୁରା ସାଗର ଲେଖେ ଦିଶୁଛେ। ଆଉ ଇ ତିନିଟାକେ ଯେନ୍ ଲାଗିକରି ଅଛେ, ତିନିଟା ବନ୍ଦ, ଇଟା ଗଙ୍ଗା, ଯମୁନା, ସରସ୍ୱତୀ, ତିନି ଦେବୀ ମାତାଙ୍କର ଇଟା ତାକର୍ ଖେଲନା ବନ୍ଧ। ଇଟା ଆପଣଙ୍କୁ ଯେନ୍ ଭିଡ଼ିଓରେ ଦେଖାଲି, ଇଟା ଗଙ୍ଗା, ଯମୁନା, ସରସ୍ୱତୀ ତିନିଟା ଇଟା ମହାପ୍ରଭୁଙ୍କ ଦେବୀଙ୍କର ଇଟା ଖେଲନା ବନ୍ଧ। ତାପରେ ଆମେ ମନ୍ଦିର ତରଫକେ ଯିମା, ମନ୍ଦିର ସାଇଡ୍ରେ କାଣା କାଣା ଅଛେ। ଇଆଡ଼ଟା ପାଉଁଜ ଅଛେ, ଏଦେ ବବା ବି ଅଛନ୍, ତାକକୁ ପଚରାମା। ସେ ହେଲେ ମା ତାରାଣୀ ବାଲା ଭଗବାନଙ୍କର ସେ ବିଖ୍ୟାତ କରୁଛନ୍, ତାକର୍ ନେ ଟିକେ ହାଲଚାଲ ହେଇକରି ଭଗବାନଙ୍କର ନିକେ ଯାଇକରି ପ୍ରସାଦ ନେମା। ସେ ବବା ଜଣେ ବି ମା ସମଲେଇଙ୍କର ପୂଜାରୀ ଅନ୍, ଆର୍ ମା ସମଲେଇକେ ବହୁତ ମାନସନ୍, ମା ସମଲେଇକେ ବି ବହୁତ ବିଖ୍ୟାତ କରୁଛନ୍। ଅଛେ, ମଝାମଝି ଗୁଟେ କମ୍ବ ଅଛେ। ହଁ। ତାପରେ ଗୁଟେ ହଳଦିଆ ଆଉ ଉପରେ ନିଲିଆ, ଆଉ ଗୁଟେ ସେ ଚକା ଭଳି ଶଙ୍ଖ ଚକ୍ର ଗଦା ଅଛି। ଆଚ୍ଛା, ଆଚ୍ଛା। ଆଉ ଶିବ ମନ୍ଦିରଙ୍କର ମନ୍ଦିର ଗୁଟେ ଅଛି। ତା ଉପରେ କୁମ୍ଭ ବନ୍ଧା ହେଇଛି, ତାପରେ ଧ୍ୱଜା ଉଡୁଛି। କିନ୍ତୁ ପଶ୍ଚିମ ଦିଗେ ମାତ୍ର ଇଆ କିଏ ଅଛନ୍? ବଡ଼ ବୃଷଭ ବାହନ। ହଁ, ଚାଲ ବବା, ଭଗବାନଙ୍କର ପ୍ରସାଦ ନେମା। ଦେଖୁନ୍, ବବା ଆରୁ ଏକା ସାଙ୍ଗେ ଆମେ ମନ୍ଦିରର ପାଉଁଛ ଚଢୁଛୁଁ, ଉପରକେ ଯାଉଛୁଁ। ହଁ। ତାପରେ ବବା କହୁଛନ୍ ଯେ, ବାବୁ, ଆସିଛ ଯେହେତୁ ମନ୍ଦିରର ଟିକେ ପାଉଁଛ ଗଣି ନିଅ ବୋଲଛନ୍। ବହୁତ ପୁରା ସୁନ୍ଦର କଥାଟେ କହିଲେ ବବା। ତ ଏଟା ବବା ପାଉଁଛ ଗଣୁଛନ୍, ମୁଇଁ ତ ଭିଡ଼ିଓ କରୁଛେଁ। ତାପରେ ଆଗକେ ଯାଉଛୁଁ। ଦେଖୁନ୍, ବବା ଯେନ୍ କହୁଥିଲେ, ଆଗେ ଯେନ୍ କୁମ୍ଭଟେ ଅଛେ, ଝଜା ଉଡୁଛେ ବୋଲୁଥିଲେ, ସେଟା ଟିକେ ଟିକେ ଦିଶୁଛେ, ପାଖକେ ଗଲେ ପୁରା କ୍ଲିୟର ଦିଶବା। ଦେଖି ପାରୁଥିବେ ଭିଡ଼ିଓ ସ୍କ୍ରିନ୍ରେ। ଆର୍ ଆପଣମାନେ ବି ଆସୁନ୍, ଭଗବାନଙ୍କର ନାଁ ନଉନ୍, ଆରୁ ମନ୍ଦିର୍ ଆଡ଼ୁ ମାକୁ ଭଗବାନକୁ ଡାକିକରି ତାପରେ ବୁଲି ବୁଲା କରି ଟିକେ ଯାଉନ୍। ବହୁତ ମସ୍ତ ଅଛେ ଘୁଡ଼କାପଲା ମନ୍ଦିରଟା। ତାପରେ ଉପରେ ବାହନ ଅଛନ୍ ବୋଲି କହୁଥିଲେ ବବା, ଉପରକେ ଗଲେ ଜଣା ପଡ଼ବା। ଆଉ ଭଗବାନଙ୍କର ଆଗେ ଚାରିଟା ଦୁଆର ଅଛେ ବୋଲିଥିଲେ, ଚାରିଟା ଦୁଆର ମାନେ ଚାରିଟା କବାଟ ଅଛେ ବୋଲିଥିଲେ, ଚାରିଆଡ଼େ ବାଟ ଅଛେ ବୋଲିଥିଲେ। ବେଲେ ଉପରକେ ଯାଉଁ, ଦେଖିମା ଯେ ଚାରିଟା ଯେନ୍ ବାଟ ଅଛେ, ଆପଣମାନଙ୍କୁ ଭିଡ଼ିଓରେ ମୁଇଁ ଦେଖାମି ଯେ କେନ୍ କେନ୍ ସାଇଡ୍ ଅଛେ, ଉପର, ଉତ୍ତର, ଦକ୍ଷିଣ ନା ପୂର୍ବ, ପଶ୍ଚିମ, ସବୁ ଆପଣଙ୍କୁ ମୁଇଁ ଦେଖାମି। ଏଦେ ପାଖକେ ପଲେଇ ଆସ୍ଲୁନ। ଏ ବାପରେ, ଚାଲି ଚାଲି ପୁରା ହଇରାଣ ଲାଗିଗଲାନ। କମଟେ କେଁ ପାଉଚ୍ ସବୁ ହେଇକରି କେତେଟା ପାଉଚ୍ ହେଲା ଯେ ଆପଣଙ୍କୁ ଭିଡ଼ିଓ ଲାଷ୍ଟରେ ମୁଇଁ କହେମି। ଆପଣମାନେ ପୁରା ମୂଲୁ ଲାଷ୍ଟ ତକ୍ ଦେଖିବେ। ଦେଖୁନ୍, ଇଟା ପଲେଇ ଆସ୍ନୁ, ଇଟା ସେ କୁମ୍। ତାପରେ ଇଟା ଶିବଙ୍କର ବାହନ ଏଟା ଅଛନ୍। ଇ ସାଇଡ୍ରେ ବି ବହୁତ ସୁନ୍ଦର ଅଛେ, ସେଟା ବି କାଣା କାଣା ଅଛେ ଯେ ପାଖକେ ଯାଉଁ ଦେଖମା। ଏଟା ଆମେ ପଲେଇ ଆସ୍ଲୁନ ମନ୍ଦିର ଉପରକେ। ଦେଖୁନ୍, ଇ ସାଇଡ୍ ବି ଇଟା ବଢ଼ିଆ ଅଛେ, ଇଟା ଷଣ୍ଢ ବଲଦ ମୂର୍ତ୍ତି ଅଛେ। ଇ ସାଇଡ୍ରେ ବି ଇଟା ପୁରା ବହୁତ ପାହାଡ଼ ତଲକେ ବହୁତ ଦୂର ଅଛେ। ଇଟା ହେଲା ପୂଜାରୀ ଆଜ୍ଞା ଆମକୁ ଦେଖିଲେ ଯେନ୍ତା, ଇଟା ନଡ଼ିଆ ନୁଡ଼ି ଧରିଛୁଁ ବେଲେ ଆମକୁ ଦେଖିକରି ମନ୍ଦିରକେ ଆସ୍ବାର୍ ଲାଗି, ଏଣ୍ଟ୍ରି କରବାର୍ ଲାଗି ଇଟା ଆସୁଛନ୍। ତାପରେ ଇ ସାଇଡ୍ରେ ବି ଦେଖ, ଇଟା ପୂଜାରୀ ଆଜ୍ଞା ଏଣ୍ଟ୍ରି କଲେ। ଇ ସାଇଡ୍ରେ ବି ଦେଖୁନ୍, ପୁରା ବହୁତ ମସ୍ତ ଅଛେ। ଦେଖୁନ୍, ତାପରେ ବବା ଇଟା ଆସୁନ୍ ଯିମା କହୁଛନ୍। ଦେଖୁନ୍ ଆଜ୍ଞା ମାନେ, ମନ୍ଦିରର ଦୁଇଟା ଘଣ୍ଟି ଅଛେ, ଗୁଟେ ଘଣ୍ଟି ହେଲା ଅଟୋମେଟିକ୍ ବାଜୁଛେ। ଆଉ ଇ ଯେନ୍ ଚାରିଟା ଦୁଆର ଥିଲା ଯେ ଆପଣଙ୍କୁ କହିଥିଲି ଯେ ମୁଇଁ ଦେଖଉଛେଁ, ଇଟା ହେଲା ଫାର୍ଷ୍ଟ ହେଲା ଇଟା ଶିବ ଦୁଆର, ସେକେଣ୍ଡ ହେଲା ଇଟା ପାର୍ବତୀ ଦୁଆର, ଏଟା 3 ନମ୍ବର ହେଲା ଗଣେଶ ଦୁଆର, ଗଣେଶ ଦୁଆର ଟିକେ ସାଇଡ୍ରେ ଅଛେ। ତାପରେ ଇଟା ହେଲା କାର୍ତ୍ତିକ ଦୁଆର। ଦେଖୁନ୍, ତାପରେ ଆଉ ଗୁଟେ ଘଣ୍ଟି ନିଜେ ବଜାଲେ ବାଜୁଛେ। ତାପରେ ବବା ହେଟା ପ୍ରସାଦ ନେଲେ, ତାପରେ ମୁଇଁ ବି ନେଲି। ଇଟା ଏନ୍ତା ଅଛେ ଦେଖୁନ୍। ଇଟା ଦେଖୁନ୍ ଆଜ୍ଞା ମାନେ, ଆପଣମାନଙ୍କୁ ଯେନ୍ ସାଇଡ୍କେ ଇଟା ଦେଖଉଛେଁ, ଇଟା ମାନେ ସାଗର କହେଲେ ବି ନାଇଁ ସରେ। ଇଟା ଯେନ୍ ତିନିଟା ବନ୍ଦ ଅଛେ, ତାର୍ ମାନେ ଉପର ବନ୍ଦଟା, ଯେନ୍ଟା ଫାର୍ଷ୍ଟ ବନ୍ଦଟା, ନେକ୍ସଟ ବନ୍ଦଟା, ସେ ପୁରା ବହୁତ ବିରାଟ ବଡ଼ ଅଛେ, ପାହାଡ଼କେ ଲାଗିକରି ପାଣି ଅଛେ, ବହୁତ ମସ୍ତ ଅଛେ। ହଁ। କେତେ ହେଲା? 108। 108। ହେଲା। ଓକେ। ଓକେ। ହଁ। ଏଇଟା ମାନେ ଛାଡ଼। ହଁ। ପିଣ୍ଡା, ପିଣ୍ଡା। ଦେଖୁନ୍ ଆଜ୍ଞା ମାନେ, ଆପଣଙ୍କୁ ମୁଇଁ କହିଥିଲି ଯେ ଭିଡ଼ିଓ ଲାଷ୍ଟରେ କହେମି ବୋଲି। ଇଟା ବବା ଗଣି ସାଇଲେ 108ଟା ପାଉଚ୍ ହେଲା, ମାନେ ବହୁତ ପୁରା ହଇରାଣ ଲାଗି ଯାଉଛେ ଚଘଲା ବେଲେ। ତାପରେ ଆପଣ ମାନେ ନାଇଁ ଭୁଲବେ, ଇ ମନ୍ଦିର ଯଦି ଆଇବେ ବେଲେ ଦେଖୁନ୍, ଇଟା ତିନିଟା ଯେନ୍ ବନ୍ଧ ଅଛେ, ଇଟା ହେଲା ଗଙ୍ଗା, ଯମୁନା, ସରସ୍ୱତୀ। ଇଟା ତିନିଟା ବନ୍ଧ ଲାଗି କରି ଅଛେ, ଯେବେ ଆଇବେ ଦେଖବେ। ତାପରେ ଭିଡ଼ିଓ ସରିଗଲା, ଆମେ ଘରକେ ଯାଉଛୁଁ। ଏଦେ ବବା ପ୍ରସାଦ ଧରିଛନ୍।